ଅଘ୍ରିଆ ଚାହା ପାଇନ୍ ଖବର ଲା ସ୍ୱାଗତ। ଆମର୍ ନେ ଖବର ହେ ଯେ ପୁନମ ପଟେଲ ସେ ପୋର୍ଟ ବ୍ଲେୟାର ଯାଇରିନ୍ ଆଉ ଉକର ସେ ଫ୍ୟାମିଲି ସଙ୍ଗେ ବୁଲାବୁଲି କରିକେ ଆସିନ୍। ଆମର୍ ନେ ଖବର ହେ ସରିତା ନାୟକ ସେ ବେଲସରା ଶିବ ଟେମ୍ପୁଲ ଲା ଯାଇରିହିନ୍ ଆଉ ସେନେ ପୂଜା ପାଠ କରିକେ ଆସିନ୍। ଲସିଆ ନିଶା ଜଲା ଡକ୍ଟର ସବିତା ପଟେଲ କହଥେଁ କଟକକେ, ସେ ଓକର ଭାଇର ବାହାଘର ରହିସ୍ ଆଉ ସେ ବିହାଘର ନେ ଯାଇକେ ବରାତ ଥିନେ ବହୁତ ଜୋର ଭଲ ସୁନ୍ଦର ଭାବେ ନାଚିନ୍ ଆଉ ସବୁ ଠିକ୍ ଠାକ୍ ସରିସ୍। ଆମର୍ ନେ ଖବର ହେ କବିତା ଚୌଧୁରୀକେ ଝିଆରୀ ସୁପ୍ରିୟା, ଓକର ଆଉ ସେ ପିଲାଲା ଅମିୟ, ଓକର ବିହାଘର ଚଲଥାଏ କରମଡିହି ନେ। ଶୁଭକାମନା ଓ ଆଶୀର୍ବାଦ। ଖବର ହେ ଶ୍ୱେତା ଚୌଧୁରୀ, ଉକର ଦାଦା ଏକ୍ସପାୟାର କରିଗିନ୍, ତ ଦୁଃଖର ବିଷୟ। ଆମର୍ ନେ ଖବର ହେ ଡକ୍ଟର ଉମେଶ ପ୍ରସାଦ ନାୟକ ଶହୀଦ ନଗରକେ ଉନକର ବାର୍ଷିକୀ କାଏଲ ରହିସ୍, ଆଉ ସେଲା କାଏଲ ସରିସ୍, ପୂଜା ପାଠ କରକେ ସେଲା ଶହୀଦ ନଗର ମନ୍ଦିର ନେ ହଇସ୍। ଆମର୍ ନେ ଖବର ହେ ଏଲିନା ପଟେଲ ଯେ କୋଲକାତାକେ ଓକର ବେଟିର ପରୀକ୍ଷା ହଥେ, ସେ ଶୁଭକାମନା ଆଶୀର୍ବାଦ। ଖବର ହେ ଚିନ୍ମୟୀ ପଟେଲକେ ବେଟି ଅଶ୍ଳେଷା ପଟେଲର ପରୀକ୍ଷା ବି ଏକ୍ଜାମ ଚଲଥେ, ସେ ଶୁଭକାମନା ଓ ଆଶୀର୍ବାଦ। ଆମର୍ ନେ ଖବର ହେ, ସନସନି ଖବର ହେ। ଖବର ଲା ଶୁନକେ ସଭେ ଆଶ୍ଚର୍ଯ୍ୟ ହେଇଯାଇ, ସବଲା ଖୁଶ ଲାଗି। ସେଲା ହଥେ ନରେଶ କୁମାର ପଟେଲକେ ପ୍ରମୋସନ ହଇସ୍, ଦିନେ ଦୁଇ ଦିନ ହଇସେ, ଆସିଷ୍ଟାଣ୍ଟ କମାଣ୍ଡାଣ୍ଟ ରହିନ୍, ଆଉ ସେ କାଏଲ ଶହୀଦ ନଗର ନେ କହିନ୍ ଯେ ଗୁଟେ ବହୁତ ସୁନ୍ଦର ଭାବରେ ଭୁଜି ଦେହି କହିକେ। ଆମର୍ ନେ ଖବର ହେ ସୁଶ୍ରିତା ପଟେଲ ଯେ ବେଙ୍ଗଲୋର ନେ ରହଥେ, ଓକର ହ୍ୟାପି ବାର୍ଥଡେ, ସେ ଶୁଭକାମନା ଓ ଆଶୀର୍ବାଦ। ଅଭିଷା ଯେ ରୀତା ପଟେଲକେ ବେଟି, ଓକର ବି ହ୍ୟାପି ବାର୍ଥଡେ ଆହେ, ସେ ବି ଶୁଭକାମନା ଓ ଆଶୀର୍ବାଦ। ଆମର୍ ନେ ଖବର ହେ ଶୁଭମ ନାୟକ ଯେ ମନୋଜ ନାୟକକେ ବେଟା, ସିନେମା ସୁନମି ଯେ କରଥେ, ଓକର ହ୍ୟାପି ବାର୍ଥଡେ ହେ, ତ ଶୁଭକାମନା ଓ ଆଶୀର୍ବାଦ। ଅଘ୍ରିଆ ଚାହା ପାଇନ୍ ଖବର ସରିସ୍, ସବଲା ମୋର୍ ଜୁହାର, ଶୁଭକାମନା।